କିଏ ସେ କି, କେଉଁଟା ଟିକେ ଅଲଗା ନି। ଟିକେ ଅଲଗା ନି କହିବ, ତାକେ। ହ୍ୟାଲୋ ଗାଇସ୍, ଆଜି ଆମ ଘରେ ପିଠା ହବ। ତ ମୁଇଁ ଚୁନା ଚଲଉଛି, ଆରେ ଚିଙ୍ଗୁଡ଼ି ଗ୍ରାଇଣ୍ଡର କରୁଛନ୍। ଆରେ ବୋଇତାଲ କାଟୁଛି ଆମ୍ମା। ବୋଇତାଲ ପିଠା କରାହବ। ନାଇଁ ଗୋ, ସେ ସେଟା କରୁଛି ପୁଣି। କରୁଛି। ବେଶୀ ଟିଙ୍ଗରି। ଏଟା କିଏ ସେ ରେ ସେଟା? ଇଟା ମୋବାଇଲ ରଖବାର୍, ଭିଡିଓ ବନେଇ। ଗାଇସ୍, ଇଟା ଦେଖି ପାରୁଥିବେ, ଆମ୍ମା ବୋଇତାଲ କାଟୁଛେ, କୁମଡ଼ା ବୋଲସନ୍ ହୋ। ତ ଗାଇସ୍, ଆଜି କୁମଡ଼ା ପିଠା କେନ୍ତା ବନା ହେସି, ହେଟା ଦେଖମା। ତ ଗାଇସ୍, କୁମଡ଼ାକେ କାଣା କରବ, ପହଲା ପାଏନ୍ ଟିକେ ପକାବ ଆରୁ କୁମଡ଼ାକେ ପକେଇ କରି ପୁରା ବିଲେଇ ବିଲେଇ ଘାଣ୍ଟି ଦେବ। ବିଲେଇ ଯିବା ପୁରା ଯେତେବେଲେ, ସେତେବେଲେ କାଣା ଚାଉଲ୍ ଚୁନା ପକାବ ହୋ। ତ ଗାଇଜ୍, ଭଲସେ ଘାଣ୍ଟି ସାରଲା ପରେ ଚୁନା ଟିକେ ପକା ହେଲା। ଯଦି ଖୁବ୍ ପାନିଆ ହେବା ତ ଆର୍ ଟିକେ ପକେଇ କରି ଟିକେ ମୋଟା କରବାକେ ପଡ଼ସି। ପିଠା ନେବୁ? ଭାତ ନୁ ନାଇଁ। ଭୁକ୍ ଲାଗେ ନାଇଁ ତ ପିଠା ସେ। 1 ବଜେ ଆଉଛୁ। ଆଜି ରବିବାର ହେଲା, ଟିଫିନ୍ ଦେଲେ, ଭାତ ଖାଇଲେ ଟିଫିନ୍ ଖାଇଦେଲି। ଗାଇଜ୍, ମୁଇଁ ଭିଡିଓ ସୁଟିଂ କରୁଛେ ଯେ ମୋର୍ ମାଇଝି ପାଗଲ ହେଇଗଲନ, କାଏଁ ଭିଡିଓ ଭିଡିଓ ସବୁବେଲେ ଲାଗିଛ। ଆରୁ ମୁଇଁ ଭିଡିଓ ନେ କାଣା ସବୁ କହିଲେ ମତେ ବୟା ଲେଖା, ବୟା ବୋଲସି ହୋ। ଗାଇଜ୍, କାଣା ମୁଇଁ ଭୁଲ କରୁଛେଁ କେଁ? ଚେଷ୍ଟା ତ କରୁଛେଁ। ଭାଇରାଲ ହେବାର୍ ଥିଲେ ହେମି, ନାଇଁ ହେଲେ ତ ନାଇଁ। କାଣା ଖୁସି ଗୁଟେ ଭିଡିଓ ବନାବାଟା ବନଉଛେଁ, ଆରୁ ମୋର୍ ମା ବାକି ଫୁଲ୍ ସପୋର୍ଟ କରୁଛେ ହୋ। ଗାଇଜ୍, ଡେଲି ତ ଅପଲୋଡ଼ ନାଇଁ କରିପାରବାର୍, ହେଥିର୍ ଲାଗି ଭ୍ୟୁଜ୍ ବି ବେଶୀ ନାଇଁ ଆସବାର୍। ତ ଏବେ ଚେଷ୍ଟା କରୁଛେଁ କି ଡେଲି ଅପଲୋଡ଼ କରମି, ଆରୁ ଭ୍ୟୁଜ୍ ଆଇବା ବାଗିର୍ ଲାଗ୍ସି। ଗାଇଜ୍, ଇଟା ନିଆଁ ନେ ବି ପୁଡ଼ା ହେସି ପିଠା, ଆରୁ ପତର୍ ନେ ବି ଚାପା ହେସି। ପତର୍ ନେ ଚାପା କାଜେ ମୁଇଁ ପତର୍ ଆନିଥିନି, ତ ଏଇଟା ଧୁଆ ଧୁଇ କରି ଦଉଛେଁ ପତର୍ କେ ଭଲସେ। ତାପରେ ହେଇସାରଲା ପରେ ଆମ୍ମା ପତର୍ ନେ ଚାପା ଆରୁ ସିଝାବା। ଆରୁ ଇ ସିନ୍ ଯେନ୍ଟା ଦେଖୁଛ ଗାଇଜ୍, ଇଟା ଆମର୍ ବାରିଆଡ଼ଟା। ଇନେ ଆମ୍ ଗଛ୍ ଗୁଟେ ଅଛେ ଆମର୍ ବାରିଆଡ଼େ, ପୁରା ଲାଗି କରି ନା ଅଛେ ଗାଇଜ୍। ଦେଖ ହେଟା ତାର୍ ବୁନ୍ଦ ସେ ଗାମଲା ଗୁଟେ ଅଛେ। ଆରୁ ଚୁଲି ବନେଇଛୁ ଗାଇଜ୍, ଗଛ୍ ତଲେ ଏଖା। ଇନେ ରାନ୍ଧସୁଁ, ଆରୁ କେବେ କେବେ ଭିତରେ ରାନ୍ଧସୁଁ ହିଟର୍ ଥି। ଗାଇଜ୍, ଟେଷ୍ଟ କରବା କାଜେ ଆମ୍ମା ଗୁଟେ ପିଠାକେ ପତର୍ ନେ ଚାପି କରି ପୁଡ଼େସି ଚୁଲି ଥି, ଆରୁ ମତେ ଦେସି ଖାଇବାକେ ଯେ ଚିନି ଆରୁ ନୁନ୍ ଠିକ୍ ଲାଗିଛେ କି ନାଇଁ ବୋଲି କରି। ତ ବହୁତ ବଢ଼ିଆ ଲାଗୁଛେ ଗାଇଜ୍। ତ ଗାଇଜ୍, ସରଗି ପତର୍ ସରିଗଲା କାଜେ ମୁଇଁ ଆନିଗଲି ଇଟା କଦଲୀ ପତର୍। କଦଲୀ ପତର୍ ନେ ବି ବନା ହେସି, ଭଲ୍ ଲାଗ୍ସି। ଆରୁ ଆମେ ତିନ୍ ଲୋକ୍ ରହେସୁଁ ଗାଇଜ୍, ମୁଇଁ, ମା ଆରୁ ମୋର୍ କନିଆ। ଏ ଦେ, ଇ ମଝିରେ କାଟ ଯେ ଚିରି ହେ ନାଇଁ, ମୁଇଁ କାଟି ଦଉছি ରୋ। ପୁରା ଜିନିଷ ମିଶା ନାଇଁ କି ଦେଇ କରିକା ଖାଇବି। ମୁଁ ଜାଣୁଛି କଣ ସେ କଣ। ପାଣି ଛିଡ଼କି ଲାଗି। କାଟି କର, ଦୁଇଟା ଖାଇଦେ। ପକାଲେ ମୁଁ ଧରିକି ପଲା, ହେବା। ରାତିରେ ଖାଇବି। କିଏ? ଗୁରୁତ୍ୱ କରୁଛୁ। କାଟି ନ କରୁଛୁ, ଯାଉ। ନାଇଁ ଗୋ, ଖାଇ ହେବ ନା ହେତେବେଲେ।